ନମସ୍କାର ଫ୍ରେଣ୍ଡସ୍, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଜି ଖଣ୍ଡାଧାରର ସେକେଣ୍ଡ ପାର୍ଟ ଆପଣମାନଙ୍କର ଠାନେ ପ୍ରେଜେଣ୍ଟ କରିବି। ଆଶା କରିବି ଆପଣମାନେ ଭିଡ଼ିଓକେ ଭଲ ପାଇବେ, ସବସ୍କ୍ରାଇବ୍ କରିବେ, ଲାଇକ୍ କରିବେ। ଆଉ ଭିଡ଼ିଓଟା ବହୁତ ଇଣ୍ଟରେଷ୍ଟିଂ ହେଇଛେ, ମଜା ଲାଗ୍ବା। ଆଉ ଆପଣମାନଙ୍କୁ ଆଉ ଥରେ ରିକ୍ୱେଷ୍ଟ କରୁଛେଁ, ଲାଷ୍ଟ ଯାଏଁ ଦେଖିବେ। ତ ରହୁଛେ ଫ୍ରେଣ୍ଡସ୍, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ମୁଇଁ ତପନ, ଖଣ୍ଡାଧାରର ସେକେଣ୍ଡ ପାର୍ଟକେ ଆପଣମାନକେ ସ୍ୱାଗତ କରୁଛେଁ। ତ ଫ୍ରେଣ୍ଡସ୍, ଏଇଠାନୁ ଆରମ୍ଭ ହେଲା ଆମର ମାନେ ଖଣ୍ଡାଧାର ଉପରକୁ ଚଢ଼ବାର ପାଉଚ ସିଢ଼ି। ବହୁତ ଉପରକେ ଚଢ଼ବାର ଅଛି। ଦେଖୁନ୍ ଫ୍ରେଣ୍ଡସ୍, ପୁରା ପାହାଡ଼କେ ଚଢ଼ିକି ଲାଗ୍ସି, କେତେ ଆଗରେ ଯାଉଛନ୍। ଏବେ ଆମର ସିଜନ ଠିକ୍ ସେ ନିହା ଆସେ, ବହୁତ ଭିଡ଼ ହେସି। ଏବେ ଏତେ ଭିଡ଼ ନିହା ହୁଏ। ହଁ ଫ୍ରେଣ୍ଡସ୍, ଗୁଟେ କଥା କହେବି, ଦେଖୁଥିବେ ନିନି ଏଇ ମାଉସୀ ମାନଙ୍କୁ ହାତରେ ଗୁଟେ ବସ୍ତା ଧରିଛନ୍। ସେ ବସ୍ତା ଧରବାର ମାନେ ଇଟା କି ଯେ ସେମାନେ ତଳୁ ବାଲି, ଗେଟି, ସିମେଣ୍ଟ ପୁରା ଟପ୍‌କେ ଚଢ଼ଉଛନ୍। କାଏଁଯେ କହିଲେ ସେଟା ଟପ୍‌ରୁ ଫେର୍ ପାଣି ଯେନ୍ ଜାଗାରେ ଝରୁଛେ, ସେ ଜାଗାକୁ ମାନେ ଉତରବାର୍ ଲାଗି ସିଢ଼ି ତିଆରି କରାଯାଉଛେ। ହେଲେ ଏମାନଙ୍କୁ ପୁରା ବହୁତ ବହୁତ ଧନ୍ୟବାଦ କି ଏତ୍କି ଉପରୁ ହାଇଟ୍‌କୁ ସେମାନେ ଚଢ଼େଇକି ମାନେ ସମସ୍ତଙ୍କର ସୁବିଧା ଲାଗି ସେଠାନେ ସିଢ଼ି ବନା ହଉଛେ। ତାହାକୁ ଅନେକ ଅନେକ ଧନ୍ୟବାଦ ଦେମା। କାଏଁଯେ କି ଆପଣମାନଙ୍କର କିଛି ଅସୁବିଧା ନି ହେବା, ସେଥିର୍ ଲାଗି ମାନେ ମାଉସୀ ମାନେ କାମ କରୁଛନ୍। ଦେଖୁନ୍, ବସି ବସି ଯାଉଛନ୍, ମଝି ମଝିରେ ଟିକେ ଯେନ୍ତା ହେଲେ ବସିକେ ଲାଗ୍ବା। ମୋର୍ ବି ନିଶ୍ୱାସ ଫୁଲି ଗଲାନ। ଦେଖୁଥିବେ, ଆମର ମ୍ୟାଡ଼ାମ ରଶ୍ମି ବସି ପଡ଼ଲେ। କାଣା ହେଲା? ଚାଲ, କେନ୍ତା ଲାଗୁଛି? ବହୁତ ଥକା ଲାଗୁଛି। ଥକା ଲାଗୁଛି। ଦୁଇ ଭାଇ ବହେନ ବସିଛନ୍ ଚୁପଚାପ ଦୁଇ ସାଇଡ୍ ଆଡ଼େ। ପୁରା କାହିଁ ସେ କେତେ ତଲୁ ଫେର୍ ଆଗକୁ ଆହୁରି ଯିବାର ଅଛି। ଭିଡ଼ିଓରେ କଣ୍ଟିନ୍ୟୁ ରହିବେ, ମଜା ଲାଗ୍ସି। ଦେଖୁନ୍, ଯାଉଛନ୍। ହଁ ଫ୍ରେଣ୍ଡସ୍, ଆଉ ଗୁଟେ କଥା କହେବି, ଇଟା ଆମର ମଝିରେ ମା ମନ୍ଦିର, ମା ଦୁର୍ଗାଙ୍କର ମନ୍ଦିର ଅଛେ, ଯେନ୍ଟା କି ଆପଣମାନେ ଏଠି ନଡ଼ିଆ ଆଣିକି ଫୁଟେଇ ପାରବେ, ମାଙ୍କର ପୂଜା କରିପାରବେ। ତ ଫ୍ରେଣ୍ଡସ୍, ଦେଖିପାରୁଥିବେ କେନ୍ତା ପୁରା ଥକା ଲାଗିଗଲାନି, ପୁରା ଝାଲ ବାହାରିକିରି ପୁରା ନିଥରି ଗଲାନି। ବହୁତ କଷ୍ଟ ଏ। ବସିଛୁଁ ଟିକେ। ତଲେ ବି ବସିଛନ୍, ଉପର ଆଡ଼େ ବି ବସିଛନ୍। ଆଉ ବେଶୀ ଦୂର ନାଇଁନ, ପାଖେ ହିଁ ଅଛେ। ଟିକେ ରେଷ୍ଟ ନେଲା ପରେ ଯିମା। ଦେଖୁନ୍, ଏଠାନେ ଟିକେ ପୁରା ଟଫ୍ ଅଛି ସିଢ଼ି। କିଛି ନାଇଁ, ଆପଣ ବସି ବସି ବି ଚଢ଼ି ପାରବେ, ଏକା ସାଙ୍ଗରେ ଚଢ଼ି ନି ହୁଏ। ଦେଖନ୍ତୁ, ଏଇଟା ଏନ୍ତା ଆସିଛି, ପୁଣି ଏପଟେ ଯାଇଛି। ପାଖାପାଖି ଆସିଗଲାନ। ଦେଖ। ଦେଖୁନ୍। କେନ୍ତା ଲାଗୁଛେ? ଆସବ ଆଉ? ଦେଖୁନ୍ ଫ୍ରେଣ୍ଡସ୍, ଏଟା ବି ଗୋଟେ ପୁରା ହାଇଟ୍, ପୁରା ଟପ୍‌କେ ଯାଉଛେ ରାସ୍ତାଟା। ପହଞ୍ଚିଗଲାନ, ଦେଖାଯାଉଥିବା ଟିକେ ଟିକେ। ଫାଇନାଲି ଫ୍ରେଣ୍ଡସ୍, ଆମେ ଉପରକେ ଚଢ଼ି ଆସ୍ଲୁ। ଏତେ ସୁନ୍ଦର ଲାଗୁଥିଲା ଏଠାନର ମାନେ ସାଉଣ୍ଡ, ଝରଣାର ସାଉଣ୍ଡ, ପୁରା ମାନେ ଘୁଙ୍ଗୁରର ଶବ୍ଦ ଯେନ୍ତି ପୁରା ଛମ୍ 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 କରସି, ସେ ଭଳିଆ ପୁରା ସାଙ୍ଗମାନେ, ମାନେ ପୁରା ଏତେ ସୁନ୍ଦର ଲାଗୁଥିଲା କି ଯେ ଆମେ ପ୍ରକୃତିର ମାନେ ପୁରା ସୌନ୍ଦର୍ଯ୍ୟକୁ ଉପଭୋଗ କରୁଛୁଁ ଭଳିଆ ଲାଗୁଥିଲା। ଆଉ ଆପଣ ବି ଦେଖୁଥିବେ କେତେ ସୁନ୍ଦର ହେଇଛେ ଜାଗାଟା, କେତେ ବଢ଼ିଆ ପାଣି, ମାନେ ପୁରା ଛମ୍ ଛମ୍ କରି ପୁରା ଏତେ ମାନେ ବଢ଼ିଆ ସାଉଣ୍ଡଟେ ହଉଥାଏ, ବହୁତ ଖୁସି ଲାଗ୍ସି। ଆଉ ଇଟା ହିଁ ଉପରକୁ ଉଠଲା ପରେ ଖୁସିର ମାନେ ଗୋଟେ ଜିନିଷଟା। ଆଉ ଆମର୍ ରଶ୍ମି ତ ପୁରା ଥକି ଯାଇଥିଲେ, ତାଙ୍କର୍ ସିଷ୍ଟର ପୁରା ଚଢ଼ି ଯାଉଛନ୍, ସେ ଟିକେ ପତଲା ଥିଲେ। ରଶ୍ମି ଚୁପଚାପ ଏଠାନେ କେନେ ଗୋଟେ ବସି ଯାଇଥିଲେ। ଟିକେ ରେଷ୍ଟ ନେଲା ପରେ ସେ ବି ଉପରକୁ ଉଠଲେ। ଆଉ ଆପଣମାନେ ଆସୁନ୍, ବହୁତ ବଢ଼ିଆ ଲାଗ୍ସି ଜାଗାଟା। ବସ୍ ଚୁପକି। ତ ଏଇଠି ଫ୍ରେଣ୍ଡସ୍, ଫାଇନାଲି ଆମେ ସେ ଜାଗାକେ ପହଞ୍ଚି ଗଲୁନୁ। କେତେ ଲୋକମାନେ ଏଠାନେ ଗାଧଉଛନ୍, ଏନ୍ଜୟ କରୁଛନ୍, ଫଟୋ ହଉଛନ୍, ସବ୍ ଫ୍ୟାମିଲି ଆସିଛନ୍। ଦେଖିପାରୁଥିବେ ଗାଧଉଛନ୍ ବି, ବହୁତ ଖୁସି ଲାଗ୍ବା। ଆପଣମାନେ ଆସୁନ୍। ତ ଫ୍ରେଣ୍ଡସ୍, ଏଇ ଜାଗାକେ ପହଞ୍ଚିଲା ପରେ ସତେ ଯେନ୍ତା ଲାଗୁଛେ କି ଆମେ ଗୋଟେ ସ୍ୱର୍ଗରେ ଅଛୁଁ ଭଲିଆ। ମୁଇଁ ଥରେ ଥରେ ଭାବସିଁ ଫ୍ରେଣ୍ଡସ୍, କାଁ କି ଦେଖୁନ୍, ଭଗବାନ ମାନେ ପ୍ରକୃତିକୁ ମାନେ ଆମର ମନୁଷ୍ୟ ପାଖରେ ଏତେ ସୁନ୍ଦର ଭାବରେ ପହଞ୍ଚେଇଛନ୍, ଯେନ୍ଟା କି ମନୁଷ୍ୟ ସମାଜ ସେଟା ବୁଝି ନି ପାରବାର୍। କିନ୍ତୁ ଏତେ ସୁନ୍ଦର ପ୍ରକୃତିର ଅବଦାନ ମନୁଷ୍ୟ ପ୍ରତି ଅଛେ, ମନୁଷ୍ୟ ସମାଜ ପ୍ରତି ଅଛେ। ଆମେ ଦେଖୁନ୍, ଡେଲି ଲାଇଫ୍ରେ କିଛି ନା କିଛି ବହୁତ ଟେନସନ୍ ରହୁଛେ, ମାନେ ମାଇଣ୍ଡରେ ବହୁତ ଷ୍ଟ୍ରେସ୍ ରହୁଛେ। ସେ ସବୁକୁ ମାନେ ଟିକେ କିଛି ସମୟ ଲାଗି ବି ଆମେ ଯଦି ଭୁଲି ପାରମା, ତ ଏନ୍ତା ଜାଗାକେ ଆସିକି ବୁଲିକି ଯିବାର କଥା, ପ୍ରକୃତିର ପୁରା ସୌନ୍ଦର୍ଯ୍ୟକୁ ଉପଭୋଗ କରିକି ଯିବାର କଥା। ଆଉ ଭଗବାନ ଏଥିର୍ ଲାଗି ହିଁ ଆମକେ ମଣିଷ ଜୀବନ ଦେଇଛେ, ଯେନ୍ଟା କି ଆମେ ଭଲସେ ବୁଝିମା ଆଉ ନିଜର ଜୀବନକେ ସବୁ କ୍ଷେତ୍ରରେ ମାନେ ଉପଭୋଗ କରବାର୍ ଲାଗି ଶିଖ୍ମା। ଲାଷ୍ଟରେ ଫେନ୍ ଆମେ ତ ସହି ନି ପାରଲୁ ଆଉ ସମସ୍ତେ ପଳେଇ ଗଲୁ ଗାଧବାର୍ ଲାଗି। ଆମେ କିଛି କପଡ଼ା ବି ଧରି ନି ଥିଲୁ, କିନ୍ତୁ ସେଠାନେ ଯାଇକିରି ଏତେ ବଢ଼ିଆ ଲାଗଲା, ଗାଧଲୁ। ଫ୍ରେଣ୍ଡସ୍, 1000 ସିଢ଼ି ଚଢ଼ିକିରି ଉପରକେ ଯେନ୍ ଉଠିଥିଲୁ, ଯେତେ ଥକା ଲାଗୁଥିଲା, ଏଠାନେ ଆସିକି ଗାଧଲା ପରେ ପୁରା ଥକାଟା ମିଟିଗଲା। ତାପରେ ବହୁତ ଖୁସି ଲାଗଲା। ଆଶା କରୁଛେଁ ଫ୍ରେଣ୍ଡସ୍, ଖଣ୍ଡାଧାରର ସେକେଣ୍ଡ ପାର୍ଟ ଆପଣମାନଙ୍କୁ ବହୁତ ଭଲ୍ ଲାଗିଥିବା। ଆଉ ଗୋଟେ ଅନୁରୋଧ କରବି, ଆପଣମାନେ ସମସ୍ତେ ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରବେ, ସେୟାର କରବେ, ଲାଇକ୍ କରବେ, କମେଣ୍ଟ କରବେ। ଏଇଟା କି ଯେ କେନ୍ ଜାଗାରେ ଯଦି ଭୁଲ୍ ହେଇଯାଇଛେ କି କିଛି ସଜେସନ୍ ଦେବାର ଅଛେ ଭାଇ, ନିହାତି ଭାବରେ କମେଣ୍ଟ କରବେ। ଆଉ ଆଶା କରୁଛେଁ ନେକ୍ସଟ ଦିନରେ ବି ଆପଣମାନକେ ଏମିତି ମେହନତ କରିକରି ଭଲ୍ ଭିଡ଼ିଓ ଦେବାର୍ ଲାଗି ଚେଷ୍ଟା କରବି। ତ ଫାଇନାଲି ଫ୍ରେଣ୍ଡସ୍, ଆମେ ରିଟର୍ନ ହେବାର୍ ଲାଗି ଏବେ ରେଡ଼ି ହେଇଯାଉଛୁଁ। ଆଉ ବହୁତ ଭଲ୍ ଲାଗଲା। ଆପଣମାନଙ୍କୁ ଆଉ ଥରେ ଅନୁରୋଧ କରୁଛେଁ, ଆପଣମାନେ ଆସୁନ୍, ସପରିବାର ସହିତ ଆସୁନ୍ ଆଉ ଏଇ ଜାଗାକେ ଉପଭୋଗ କରିକି ଯିବେ। ଆଉ ରହୁଛେ ଫ୍ରେଣ୍ଡସ୍, ଜୟ ଜଗନ୍ନାଥ, ଜୟ ମା ସମଲେଇ, ନମସ୍କାର।